ରହିଯାଇଛେ ଗୁଟେ ଜାଗାରେ। ଆଉ ଧାଡ଼ିକେ ଧାଡ଼ି କେତେ ଲୋକ୍ ଘିଚୁଛନ୍ ରଥ ଦେଖ। ସମସ୍ତଙ୍କୁ ଜୁହାର, ଜୟ ଜଗନ୍ନାଥ, ଜୟ ଶ୍ରୀରାମ। ତ ଆଜି ଆମେ ଦୁଇ ମା ସାଙ୍ଗେ ବାହାରି ଗନି। ଦୁଇ ମା ବେଲେ ଗୁଟେ ଶାଶୁ ମା ଆଉ ଗୁଟେ ମୋର୍ ମା। ତ ଦୁହି ମା ସାଙ୍ଗେ ବାହାରି ଗନି ମୁଇଁ ରଥ ଦେଖି ମାୟାବରାହକେ। ଆଉ ଚାଲ, ସେନ କାଣା କାଣା କର୍ମା ଯେ ସବୁ କିଛି ଦେଖାମି। ବ୍ଲଗ୍‌କେ ମୁଇଁ ଷ୍ଟାର୍ଟ କରୁଛେଁ। ତ ଦେଖିପାରୁଥିବେ, ପହଲା ମୁଇଁ ଦେଖିନି ଗୁଟେ ସାଧୁ ବାବା ଆଉ ଆମର ସାମ୍ନାରେ ଅଛନ୍। ହଁ। ତ ସାଧୁ ବାବାକେ ଟିକେ ତାଙ୍କର ସେବା କରୁଛୁଁ। ହଁ, ହଁ। ନମସ୍କାର। ହଁ। ଆୟୁଷ୍ମାନ ଭବ, ବିଦ୍ୱାନ ଭବ, ଯଶସ୍ୱୀ ଭବ। Thank you, thank you. ତ ମା ମାନେ ରେଡ଼ି ହେଇ ସାରିଲେନ, ଆର୍ ଆମେ ଇହାନୁ ବାହାରି ଯାଉଛୁଁ, ଦେଖ। ତ ଦେଖୁଛ, ପହଞ୍ଚୁନ୍ ସାର୍ ଇଟା ଭଏଁସାର ମୋର୍ ସାଙ୍ଗମାନଙ୍କୁ ଭେଟି ପାଇନିନ। ଦେଖି ପାରୁଥିବ, ପୁରା ଗ୍ୟାଙ୍ଗ ଆସିଛନ୍ ଆଉ ବହୁତ ସାରା ଏନ୍ଜୟ କରୁଛନ୍, ମଜା ମଜଲିସ୍ କରୁଛନ୍। ଆଉ ଆମର୍ ମାୟାବରାହ ଗାଁରେ ତ ବହୁତ ଭିଡ଼ ହେସନ୍। ଚାଲ, ମୁଇଁ ଆଗକେ ଦେଖାମି କେତେ ଭିଡ଼ ହେସନ୍ ଯେ। ତ ଦେଖିପାରୁଥିବ, ଷ୍ଟାର୍ଟିଂରୁ ଏକା ବହୁତ ଭିଡ଼ ହେସନ୍ ମାୟାବରାହ ଗାଁରେ। ଆଉ ସବୁ ଖୁଇଲ୍ ପୁରି ଯାଏସନ୍ ଭାଇ। ଯେ ନି ଦେଖବାର୍ ତାହେଲେ ଥରେ ଅଧେ ଦେଖି ଆସବ ମାୟାବରାହକେ, କେନ୍ତା ବଢ଼ିଆ ଲାଗ୍ସି ଯେ ଦେଖବ। ଭଏଁସା ଟିମ୍ ଆଇଛନ୍ ଦେଖ। ଦେଖିପାରୁଥିବ କେତେ ଭିଡ଼ ଅଛନ୍ ଖାଲି। ମାୟାବରାହ ଗାଁରେ ଫୁଲ୍ ଧମାକା ହେଇଯାଉଛେ। ଦେଖ, ସେ ମୋର୍ ଦୁଇଟା ସାଙ୍ଗ ମାନନ ମାଟିରେ ଭେଟ କରୁଥିଲେ। ବହୁତ ସାରା ଲୋକ୍ ଭିଡ଼ ଅଛନ୍ ଆଉ ମା ମାନଙ୍କର ସାଙ୍ଗେ ଏଇଟା ଆମେ ଦେଖୁଛୁଁ। ତ ଦେଖିପାରୁଥିବ କେତେ ଲୋକ୍ ଘିଚୁଛନ୍ ରଥ, ଆଉ ତାର୍ ଭଗବାନଙ୍କର କୃପାରୁ ସମସ୍ତେ ମୋର୍ ପାର୍ଟନରକେ ଦେଖ, ରୂପେଶକେ, ଆଉ ବହୁତ ବହୁତ ସପୋର୍ଟ କରସନ୍, ବହୁତ ପ୍ୟାର ଦେସନ୍। Thank you ମୋର୍ ତରଫରୁ। କେନ୍ତା ଲାଗୁଛେ? ବହୁତ ଭଲ ଲାଗୁଛେ, ବହୁତ ଭିଡ଼ ଅଛନ୍, ବହୁତ ଖୁସି ଅଛନ୍। ତ ଏଇଟା ଆମର୍ ଡିଆଁଡୁମେରର ସାଙ୍ଗମାନେ ଆନ୍, ଆଉ ସେମାନେ ବହୁତ ସପୋର୍ଟ କରସନ୍ ମତେ। କେନ୍ତା ଲାଗୁଛେ ଦୋସ୍ତ? ଭଲ ଲାଗୁଛେ, ଭଲ। ଭଲ ଲାଗୁଛେ। କେତେ ଭିଡ଼ ଅଛନ୍? ବହୁତ ଭିଡ଼। ବହୁତ ଭିଡ଼ ଅଛନ୍। କେନ୍ତା ଲାଗୁଛେ ଦାଦା? ଭଲ ଲାଗୁଛେ। ହଁ, ହଁ, ହଁ। ଠିକ୍, ଠିକ୍। ତ ବହୁତ ସାରା ଲୋକ୍ ଅଛନ୍ ଆଉ ବହୁତ ଭିଡ଼ ଭାଡ଼ ଅଛନ୍ ମାୟାବରାହ ଗାଁରେ। ଆଜି ଭଗବାନ ପୁରୀର ରଥ ଭଳିଆ ଲାଗୁଛେ। ଦେଖିପାରୁଥିବ କେତେ ଭିଡ଼। ତ ଇଆଡ଼େ ଦେଖ, ମୋର୍ ଭାଇମାନେ ବି ଅଛନ୍ ଆଉ ମାନେ ସମସ୍ତେ ଏନ୍ଜୟ କରୁଛନ୍। ପୁରା, ପୁରା ଫେମସ୍। ଦେଖିପାରୁଥିବ, ଏଇଟା ମୋର୍ ଦାଦାମାନେ ବି ଆଇଛନ୍ ରଥ ଦେଖି ଆଉ ବହୁତ ଏନ୍ଜୟ କରୁଛନ୍। ଭଲ୍ ଲାଗୁଛେ କି ନି? କେତେ ଭିଡ଼ ଅଛନ୍? ବହୁତ ଭିଡ଼ ଅଛନ୍। ହଁ, ହଁ, ହଁ। ତ ଦେଖିପାରୁଥିବ, ଏଇଟା ଆର୍ ଗୁଟେ ଆମର୍ କୀର୍ତ୍ତନ ଟିମ୍। ରଥଟା ପଲେଇ ଆସଲାନ ପାଖକେ। କେତେ ଭିଡ଼ ଅଛନ୍ ଖାଲି ଦେଖି ପାରୁଥିବ, ହଜାର ହଜାର ଲୋକ୍। ଜୟ ଜଗନ୍ନାଥ ପ୍ରଭୁ। ତ ରଥ ଗଡ଼ି ଗଡ଼ି ଆସୁଛେ, ଦେଖି ପାରୁଥିବ। ତ ଫାଇନାଲି ଆମେ ସନି ଦୋସ୍ତ ମାନଙ୍କର ସାଙ୍ଗେ ଭିଡିଓଟା ତାର ମାନେ ଷ୍ଟାର୍ଟ କରୁଛୁ, ରଥ ଘିଚବାରଟା ଦେଖି ପାରୁଥିବ। ମହାପୁରୁଷ ଆଡୁ ଆସୁଛନ୍। ଆଉ ଆମେ ଇଆଡୁ ରଥ ଘିଚୁଛୁ। ଇଆଡ଼େ ମା ମାନେ ସମସ୍ତେ ଘିଚୁଛନ୍, ଇଆଡ଼େ ପୁଅ ପିଲା ମାନେ ଘିଚୁଛନ୍। ଆଉ ବହୁତ ଏନ୍ଜୟ ଚାଲିଛେ। ତ ଦେଖି ପାରୁଥିବ ଭଗବାନ ଆଉଛନ୍, ରଥ ସମସ୍ତେ ଘିଚୁଛନ୍। ଜୟ ଜଗନ୍ନାଥ। କେତେ ଲୋକ୍ ଭିଡ଼ ଅଛନ୍ ଦେଖ। ଜୟ ଜଗନ୍ନାଥ। ତ ବହୁତ ସାରା ଲୋକ୍ ଘିଚୁଛନ୍, ଆମେ ବି ସେତେ ଘିଚୁଛନ୍। ଦେଖିପାରୁଥିବ, ରଥଟା ଆମର ଗୁଟେ ଜାଗାରେ ଅଟକି ଯାଇଛେ। ଆମେ ଆଗକେ ଷ୍ଟାର୍ଟ କରୁ। ଓ! ମାର, ମାର। ତ ଦେଖିପାରୁଥିବ, ରଥକେ ସାଇଡ୍ କରା ପଡୁଛେ, ଆଉ ଭଗବାନ ଜଗନ୍ନାଥ ମହାପ୍ରଭୁ ସେନ ଅଛନ୍, କାଏଁ ଯେ କି ଇଟା ଘର ଅଛେ। ବହୁତ ସାରା ଲୋକ୍ ଅଛନ୍ ଭାଇ, ଦେଖିପାରୁଥିବ, ପୁରା ହଜାର ହଜାର ଲୋକ୍ ଭିଡ଼ ଅଛନ୍। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। କେତେ ଲୋକ୍ ଖାଲି ଭିଡ଼ ଅଛନ୍ ଆଉ ବହୁତ ମଜା ଲାଗୁଛେ ଭାଇ। ମାୟାବରହା ଗାଁରେ ରଥ ଘିଚବାର୍ ଲାଗି। ଜୟ ଜଗନ୍ନାଥ। ଆମର୍ ପାଖେ ରଥ ଅଛେ। ଆଉ ବହୁତ ଏନ୍ଜୟ କରୁଛୁ। ମା ମାନେ କେନ୍ତା ଗଲେ ମୁଇଁ ନି ଜାନି ପାରବାର୍। ତ ଦେଖିପାରୁଥିବ, ଏଇଟା ମୋର୍ ସାଙ୍ଗଟେ, ଆଉ କ୍ୟାମେରାକେ ଦେଖିକରି ଖୁସ୍ ହେଇଗଲେ, ଆଉ ତାପରେ ବି ରଥ ଦେଖି ଆଇସନ୍ ଆଉ ଏନ୍ଜୟ କରୁଛନ୍। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଆଉ ମା ମାନଙ୍କର ସାଙ୍ଗେ ଆମେ ଏଇଟା ଅଛୁଁ। ଆମେ ପଲେଇ ଆସୁଛୁଁ ଇଆଡ଼େ ଖାନା ପିନା ଟିକେ କର୍ମା ବୋଲିକରି। ତ ଦେଖିପାରୁଥିବ। ଦାମଦା, ଓ ଦାମଦା। ଏଇଟା ଆମର ପିପଲକାନିର, ନାଇଁ, ନାଇଁ, ପିପଲକାନିର ଲେଡିଜ୍ କୀର୍ତ୍ତନ ଆସିଛନ୍। ଆଉ ଆମେ ଏନ୍ଜୟ କରୁଛୁଁ। ମା ମାନେ ଦେଖୁଛନ୍। ତ ଦେଖିପାରୁଥିବ, ଏଇଟା ଆମର ନବୀନ ପିପଲକାନି ପାର୍ଟିକୁ ତାମାନେ ଶିଖେଇଛନ୍। ଆଉ ଏଇଟା ଭାଷାର ଆମର ମାନେ ସିନିୟର ଡ୍ୟାନ୍ସ। ଦେଖି ପାରୁଥିବ, ଏଇଟା ଆମର ମାତା ଧାନ। ଆଉ ଦାଦା ଏଠି ଅଛନ୍ ଏଇଟା। ଗାହକ ବାହାକ ଅଛନ୍। ଆଉ ଏଇଟା ଆମର ଭଏସା ଟିମ୍‌ର ସବୁ ପିଲାମାନେ ଲିଡ୍ କରୁଛନ୍। ବହୁତ ସୁନ୍ଦର। ମା ମାନେ ଆଗକେ ପଲାଲେନ। ତ ମୁଇଁ ଯେନ୍ ଜାଗାରେ ଅଛେଁ, ଏଟା ହଉଛେ ମାୟାବାହାର ମେନ୍ ଛକ୍। ଆଉ ଇନ ବହୁତ ସାରା ଲୋକ୍ ଭିଡ଼ ଅଛନ୍। ତିନ୍ ଛକ୍ ଟାଇପ୍‌ର ହେଇଛେ, ଦେଖି ପାରୁଥିବ। ସାଡ଼େ ଯେତେ ଲୋକ୍ ଅଛନ୍, ସେ ଗଲିରେ, ମତଲବ ସେ ଗଲିରେ ବହୁତ ଲୋକ୍ ଭିଡ଼ ଅଛନ୍। ଆଉ ଇନ ଦୁକାନ ବଜାର ମାନେ ଲାଗିଛେ। ଆଉ ଇ ସାଇଡ୍ ବି ହେତେ ଭିଡ଼ ଅଛନ୍, ଦେଖି ପାରୁଥିବ। ନମସ୍କାର। ନମସ୍କାର। ମାୟାବାହାର ମୋର୍ ସାଙ୍ଗ ଦୁଇଟା, ଆଉ ତାକର୍ ଗାଁକେ ରଥ ଦେଖି ଆସିଛୁଁ। କେତେ ଭିଡ଼ ଅଛନ୍ ତୁମର୍ ଗାଁରେ? ଭିଡ଼ ତ ପୁରା ବହୁତ। ହଁ, ହଁ। ଯାବାର ରାସ୍ତା ଇନ, ଏଇଟା ଖାଲି ଜାଗା ଦେଖିକରି। ଖାଲି ଜାଗା ଦେଖିକରି ଭିଡିଓ ବନା ହଉଛେ। ଯେତେ ଭିଡ଼ ଅଛେ ବାହାର ଘର। ହଁ, ହଁ, ହଁ। ତ ବହୁତ ଭିଡ଼ ହେସି ମାୟାବାହାରେ। ଆସ ସବେ ଗାଁ ଗାଁ ଦେଖି। ସମସ୍ତେ ଗାଁ ଗାଁ ଦେଖି ଆସ। ଇଥର ଦେଖି ନି ଆସଲେ ବି ଦଶମୀକେ ଦେଖି ଆସ। ବାହୁଡ଼ା ଯାତ୍ରା। ବାହୁଡ଼ା ଯାତ୍ରା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। प्यारी समझ गई। ଏଟା ଦେଖି ପାରୁଥିବ, ଭଏସାର ମୋର୍ ସାଙ୍ଗମାନେ ସମସ୍ତେ ଏଇଟା ଉତରି ଯାଇଛନ୍। ଆଉ ଗାଲ କରିଦଉଛନ୍, ବହୁତ ସାରା ମଜା ମଜଲିସ୍ କରୁଛନ୍। ଆମର୍ ନିନି ଲାଗି ଦେଖ, ଦୁଇ ମା ଘିନୁଛନ୍, ଝୁମଝୁମିରେ କାଣା ଘିନି ଦଉଛନ୍। ଆର୍ ଇନର୍ ମାହୋଲ ତ ଦେଖି ପାରୁଥିବ, କେତେ ଲୋକ୍ ଅଛନ୍, କେତେ ଭିଡ଼ ଅଛନ୍ ଯେ ଦେଖ, ପୁରା ମତଲବ ହଜାର ହଜାର ଲୋକ୍, ହଜାର ହଜାର ଲୋକ୍ ଅଛନ୍ ଇନ। ଆଉ ଏନ୍ତା ପୁତଲି ମାନେ ବି ଅଛେ ଦେଖ, ଗାଡ଼ି ମଟର ମାନେ ସବୁ ବସିଛନ୍। ବହୁତ ଭଲ୍ ଲାଗ୍ସି ମାୟାବର୍ହା, ଥରେ ଦେଖି ଆସ, କେବେ ଭୁଲି ନି ପାର। खाओ माँ कसम। ମାୟାବର୍ହାର ଆମର ଆଜ୍ଞା ଗୁଟେ, ଯେନ୍ଟା କି ମୋର୍ ଦାସେ ଲାଗବେ ରିଲେଟିଭ୍‌ରେ, ଆଉ ସେମାନେ ମାନେ ଅଭିନୟ କରି କରି ରାଧା ରୂପରେ ଅଲରେଡ଼ି ଫେମସ୍ ହେଇ ସାରିଛନ୍ ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଅନ୍ୟ ଅନ୍ୟ ଡିଷ୍ଟ୍ରିକ୍ଟ ମାନକୁ ବି। ତ ଦେଖ, ଆଉ ଇଆଡ଼ଟା ଦାଦା ଆନ୍, ଆଉ ଇଟା ଆଜ୍ଞା ଜଣେ ଅଛନ୍। ତ ବହୁତ ଫେମସ୍ ଅଛନ୍। ଥରେ ଦେଖି ଦେଖବ ମାୟାବର୍ହାର ରାଧା। ନାଁ ଟିକେ କହିଦିଅନ୍ ଆଜ୍ଞା। କୁଲମଣି ସେଠ ଆଜ୍ଞା ମୋର୍ ନାଁ। କୁଲମଣି ସେଠ। ତ ଯେନ୍ ମାନେ ବି ଦେଖିଥିବେ କହେବେ, କମେଣ୍ଟ କରବେ। ଆଜ୍ଞା, ଆଜ୍ଞା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ये बड़ी अच्छी बात कही आप। ସୁନାମୁଦିର ମୋର୍ ସାଙ୍ଗମାନେ ବି ପହଞ୍ଚି ଯାଇଛନ୍। ଆଉ ତାଙ୍କର୍ ନାଁ ସିଧୁ। ଆମେ ବହୁତ ମାନେ କ୍ଲୋଜ୍ ଆଏ। ଆଉ ମତଲବ ଆମର୍ ସାଙ୍ଗେ ଭିଡ଼ିଓ ସୁଟ୍ ସୁଟା ବି ଥରେ ଦୁଇଥର ଯାଇଥିଲେ। ଭିଡ଼ିଓ ମାନେ ବି ଦେଖସନ୍, ବହୁତ ସାରା ପ୍ୟାର ଦେସନ୍। ତ କେନ୍ତା ଲାଗୁଛେ ଦୋସ୍ତ? ମୋର୍ ଦୋସ୍ତକେ ଫୁଲ୍ ସପୋର୍ଟ କର, ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର ସବୁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। କଚୁରି ଚାଟ୍ ଗୁଟେ ଖାଏମୁ, ଆର୍ ଆଗକେ ବଢ଼ମୁ। ତ ଦେଖି ପାରୁଥିବ, ଯତୀନ ଦାର ଦୁକାନ ଆମର ଭଏଁସାର ଫେମସ୍ ଆନ୍। ଆଉ ତାକର୍ ଠାନୁ ଖାଇକରି ଆମେ ଆଗକେ ବଢ଼ମା। ନେକ୍ସଟ ଥର ତୁମେ ଯଦି ଆସବ ବେଲେ ମାୟାବର୍ହାକେ ଦେଖି ତାକର୍ ଠାନୁ ଖାଇବ, A few moments later. ତ ଫାଇନାଲି ଆମେ ପଲେଇ ଆସ୍ନୁ ରଥ ଦେଖିକରି ମାୟାବର୍ହାରୁ। ଆରୁ ଆମର୍ ନିନି ଲାଗି ଦେଖ ଝୁମକାଟେ ଆନି ଦେଇଛୁଁ, ଆର୍ ମା ମାନେ ସବ୍ ଇଟା ବାପା, ଇଟା ମୋର୍ ମାମା। का के कहती गाई? ତ ବହୁତ ବହୁତ ଧନ୍ୟବାଦ, ଜୟ ଜଗନ୍ନାଥ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କର।